ଆଏଜ୍ ହେଉଛେ ନ୍ୟାସନାଲ ହ୍ୟାଣ୍ଡଲୁମ୍ ଡେ, ମାନେ ଜାତୀୟ ହସ୍ତତନ୍ତ ଦିବସ। ହାତବୁନା କପଡ଼ାର ପ୍ରଚାର ପ୍ରସାର ଲାଗି ଆଜିର୍ ବାଗିର୍ ଦିନକେ ନ୍ୟାସନାଲ ହ୍ୟାଣ୍ଡଲୁମ୍ ଡେ ହିସାବେ ପାଲନ କରାଯାଉଛି। ପଶ୍ଚିମ ଓଡ଼ିଶାନେ ଆପଣମାନେ ଜାନିଛନ୍ ଯେ ବହୁତଟେ ବୁନାକାର କୁଟୁମ୍ବମାନେ ଅଛନ୍। ସେଟା ସମ୍ବଲପୁରୀ ଶାଢ଼ୀ ହଉ କି ହାବସପୁରୀ ଶାଢ଼ୀ ହଉ, ଇତାର ବହୁତ ଭଲ୍ ପରିଚୟ ରହିଛେ। କିନ୍ତୁ ଆପଣମାନେ କେତେ ଲୋକ୍ ବାନ୍ଧ ଶାଢ଼ୀ ବାବଦେ ଜାନିଛନ୍? ବାନ୍ଧ ଶାଢ଼ୀ ବୁନବାରଟା ବହୁତ ପରିଶ୍ରମ ଲାଗ୍ସି। ଇ ବାବଦେ ଜାନମା ଆଜି। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମ ଟୁକେଲ ପାୱାରର ପହରା। ବାନ୍ଧ ଶାଢ଼ୀଟେ ପିନ୍ଧିଥିଲେ ଦୂରୁ ଦେଖଲେ ବି ବାରି ହେଇ ପଡୁଥିସି। ଖାଲି ରାଏଜ୍ କି ଦେଶ୍ ନାଇଁ ସେ, ଦେଶ୍ ବାହାରେ ବି ରହିଛେ ବାନ୍ଧ ଶାଢ଼ୀର ଆଦର। ଇନର ବୁନାକାରମାନଙ୍କର ହାତର ଯାଦୁଗରୀ ଦୁନିଆ ଯାକର ଲୋକଙ୍କୁ ବାନ୍ଧି ରଖିଛେ। ସତେ କି ଇନର ବୁନାକାର କପଡ଼ା ତ ନାଇଁ ବୁନି, ନିଜର ଅଞ୍ଚଳର କଳା, ସଂସ୍କୃତି, ପରମ୍ପରା ଆର୍ ଜୀବନ ଜୀବିକାକେ ଇ ସବୁକେ ଶାଢ଼ୀଥି ବୁନି କରି ସାରା ଦୁନିଆକେ ଦେଖେଇ ଦେସି। ବାନ୍ଧ କଳାନେ କପଡ଼ା ବୁନବାର ବହୁତ ଆଘୁନୁ ସୂତାନେ ଗୁନ୍ଥି ପକେଇ କରି ଦରକାର ଡିଜାଇନ କରାଯାଏସି। ଇଥି ସୂତାକେ ରଙ୍ଗନେ ବୁଡ଼ା ଯାଏସି। ବାନ୍ଧବାରମାନେ ଟାଏ ଆର୍ ରଙ୍ଗ କରବାରମାନେ ଡାଏର ଇ ସୂକ୍ଷ୍ମ କଳା କୌଶଳ ଓଡ଼ିଶାର ବୁନାକାରମାନଙ୍କର ହାତେ ହିଁ ହେଇଛେ। ବୁନାକାର କୁଟୁମ୍ବମାନେ ଦିନ ରାତି ଇ କାମେ ଲାଗିଥିସନ୍ ଆର୍ ପିଢ଼ି ଉତାରୁ ପିଢ଼ି ଇ କାମ କରି ଆସୁଛନ୍। ମାଛ୍, ଗଛ୍, ଲତା, ପତର୍, ଲକ୍ଷ୍ମୀପାତ୍, ଝୁଁଟି, ହଂସ, କୁମ୍ଭ, ହାତୀ, ସିଂହ, ମୟୂର, ପଦ୍ମ, ତ୍ରିଭୁଜ ଏନ୍ତା ପାରମ୍ପରିକ ଡିଜାଇନର ଚିତ୍ରକେ ସୂତାର ଗଣ୍ଠିନେ କାଟବାର୍‌କେ ପଡ଼୍ସି। ଆର୍ ଇଟା ହିଁ ବାନ୍ଧ କଳାର ସବୁନୁ ବଡ଼ ଆକର୍ଷଣ। ବହୁତ ସମୟନେ ପ୍ରାକୃତିକ ଜିନିଷ୍ ଯେନ୍ତା ଗଛର ଛାଲି, ପତର୍, ଅଙ୍ଗରା ଇ ସବୁକେ ମିଶେଇ କରି ପ୍ରାକୃତିକ ରଙ୍ଗ ବନା ଯାଏସି। ଐତିହାସିକ ଦୃଷ୍ଟିନୁ ଓଡ଼ିଶାନେ ବାନ୍ଧ କଳାର ଉତ୍ପତ୍ତି ବାବଦେ ସେନ୍ତା କେନ୍ସି ତଥ୍ୟ ନାଇଁ ମିଲେ। ହେଲେ ଶହ ଶହ ବର୍ଷ ଧରି କରି କୁଲ ବେଉସା ହିସାବେ ଆର୍ ପିଢ଼ି ଉତାରୁ ପିଢ଼ି କଳା ହିସାବେ ଇଟାକେ ବୁନାକାରମାନେ କରି ଆସିଛନ୍। ପୁରୁଣା ରେକର୍ଡ ଅନୁସାରେ ବିଦେଶନେ ବାନ୍ଧ ଶାଢ଼ୀର ପ୍ରଦର୍ଶନୀ ପାଖାପାଖି 170 ବର୍ଷ ଆଘନୁ ହେଇଥିଲା। 1850 ମସିହାନେ ଲଣ୍ଡନ ଠାନେ ଭିକ୍ଟୋରିଆ ଆଲବର୍ଟ ମ୍ୟୁଜିୟମନେ ସମ୍ବଲପୁରୀ ବାନ୍ଧ ଶାଢ଼ୀକେ ଦେଖା ହେଇଥିଲା। ଇ ମ୍ୟୁଜିୟମ ସାଙ୍ଗେ ପ୍ୟାରିସନେ ବି ଇ ସମୟାନେ ସମ୍ବଲପୁରୀ ବାନ୍ଧ ଶାଢ଼ୀକେ ଦେଖା ଯାଇଥିଲା। 80 ଦଶକନେ ଓଡ଼ିଶାର ହସ୍ତତନ୍ତ ଆର୍ ବାନ୍ଧ ଶାଢ଼ୀକେ ଜାତୀୟ ସ୍ତରନେ ପହୁଞ୍ଚାବାରନେ ଆଘର ପ୍ରଧାନମନ୍ତ୍ରୀ ଶ୍ରୀମତୀ ଇନ୍ଦିରା ଗାନ୍ଧୀଙ୍କର ବଡ଼ ଭୂମିକା ରହିଛେ। ସେ ଥିଲେ ସେ ସମୟାନେ ବାନ୍ଧ ଶାଢ଼ୀର ଗୁଟେ ହିସାବେ ବ୍ରାଣ୍ଡ ଆମ୍ବାସେଡର। ବାନ୍ଧର ପାରମ୍ପରିକ ଡିଜାଇନ ସବୁ ଧୀରେ ଧୀରେ ହଜି ଯିବାର୍‌କେ ବସଲାନ। ଆର୍ ଇତାର ସଂରକ୍ଷଣ ଲାଗି ନିହାତି ଭାବେ ସବୁ ହିସାବେ ଚେଷ୍ଟା କରାଯିବାରଟା ବହୁତ ଜରୁରୀ ବି ହେଲାନ। ଓଡ଼ିଶାନେ ଲାଖ ଲାଖ ବୁନାକାର ରହିଛନ୍, ହେଲେ ସେମାନଙ୍କର ଭିତରୁ ଆର୍ କେତେ ଜଣ ହିଁ ଅଛନ୍ ଯେନ୍‌ମାନେ କି ବାନ୍ଧ କଳା ଲାଗି ତହକ ରହିଛେ ତାଙ୍କର ଭିତରେ। ବାନ୍ଧ ଲାଗି ବହୁତ ପରିଶ୍ରମ ଲାଗ୍‌ସି, ବନେ ସମିଆ ବି ଲାଗ୍‌ସି। ହେଲେ ସେ ହିସାବେ ସେନ୍ତା ଦାମ ମିଲଲେ ଯେ ଆଗକେ ବାନ୍ଧ ଶାଢ଼ୀ ବୁନବାର୍ ଲାଗି ମନ କରବେ ବୁନାକାର। ସମ୍ବଲପୁରୀ ବାନ୍ଧ ଶାଢ଼ୀଟି ପିନ୍ଧିଥିଲେ ଯିଏ ବି ଦେଖଲେ ପ୍ରଶଂସା ନାଇଁ କଲେ ରହି ନାଇଁ ପାରେ। କିନ୍ତୁ କେତେ ଜଣ ବୁନାକାରମାନଙ୍କର ବାବଦେ ଆଜିକାର ସମୟାନେ ଭାବସନ୍ ଯେ ସେମାନେ କେତେ ପରିଶ୍ରମ କରସନ୍, ଆର୍ ସେମାନେ ଯେନ୍ ପରିଶ୍ରମ କରସନ୍ ସେମାନଙ୍କୁ ତାଙ୍କର ସେଥିର୍ ମୂଲ୍ୟଟା ମିଲୁଛେ କେଁ? ଇ ପ୍ରଶ୍ନଟା ଇହାଦେ ପଚରାବାର ଜରୁରୀ ଇଥିର୍ ଲାଗି ବି ହେଇ ପଡ଼ିଛେ, କାରଣ ବାନ୍ଧ ଡିଜାଇନ ଯେତ୍‌କି ପରିଶ୍ରମ ଲାଗ୍‌ସି, ଯେତ୍‌କି ସମିଆ ଲାଗ୍‌ସି, ସେ ହିସାବେ ଯଦି ବୁନାକାରମାନକୁ ଦାମ ନାଇଁ ମିଲବା ବେଲେ ହୁଏତ ଆଗକେ ଇ ସବୁ ଡିଜାଇନ ହଜି ବି ଯାଇପାରେ। ଜୁହାର।